ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଇ ଭିଡିଓଟା ମୁଇଁ ଷ୍ଟାର୍ଟ କରୁଛେଁ, ଇଟା ମାନେ ସନ୍ଧ୍ୟାର 4:30 ହେଇଗଲାନ, ନୁହେଁ ହୁଏ ହେବା, 5 ମିନିଟ୍ ବାକି ଅଛି, ମାନେ 4:25 ହେଇଛେ। ଆଉ ଆମେ ଯାଉଛୁଁ, ଆଜକା ହଉଛେ 20 ମେ 2024, ଆଉ ଆମେ ଯାଉଛୁଁ ଭୋଟ୍ ଦେଇ। ଇହାଦେ ବାବୁ ବି ଯାଉଛେ ଆମର୍ ସାଙ୍ଗେ, ମାନେ କି ଆମେ ହିଆଡ଼େ ଭୋଟ୍ ଦେମୁ ଆଉ ଭୋଟ୍ ଦେଇକରି ମାନେ ଦୁକାନକେ ପଲାମୁ। ତ ହେଥିଲାଗି ଆମେ ଏତ୍କି ବେଲେ ବାହାରିଛୁଁ। ଆଉ ସକାଲ ବେଲେ ତ ବହୁତେ ଖରା ହଉଥିଲା, ତ ହେଥିଲାଗି ଆମେ ନି ଯାଇନ। ଆଉ ଇ ମମିକେ ଧରିକରି ଡ୍ରେସିଂ କରବାର୍ ଲାଗି ଯାଇଥିଲେ, ତ ହେଥିଲାଗି ଆମେ ଆଉ ସକାଲେ ନି ଯାଇ ଆଉ ଏଛେନକା ଯାଉଛୁଁ, ଭୋଟ୍ ଦେମୁ ଆଉ ହେଆଡ଼ୁ କରି ଆମେ ଦୁକାନକେ ପଲାମୁ। ତ ଆମେ ବାହାରି ଗଲୁ ଆଜି, ଆଜ୍ଞା ବି ଆଉଛନ୍ ପଛେ ପଛେ, ଆଉ ବାବୁ ଆମେ ରେଡି ହେଇକରି ସମସ୍ତେ ଚାଲୁଛୁ। ଚାଲୁନ୍ ଦେଖାମା, ପହଞ୍ଚି ଯିମା ସିଧା ବୁଥ୍ ନିକେ। ଦେଖୁନ୍, 4:30 ହେଇଛେ ଆଉ ଖରା ଦେଖୁନ୍, 4:30 ବଜେ ଇ ଖରା। ଏଛେନିକା 39, 38, 39 ଡିଗ୍ରୀ ଅଛେ। ଦେଖ, ଆନବ ବେଲେ ପଲେଇ ଆସ ନହେଲେ। ଆଉ ଖରା ଦେଖୁନ୍, କେତେ ଜୋରସେ ଖରା ହଉଛି। ଇ ଛୁଆ ଧରିକରି ଯିବାଟା ମୁସ୍କିଲ ହେ, ଲେକିନ୍ କାଁ କର୍ମା, ଇଟାକେ କେନେ ଛାଡ଼ମା, ଧରିକରି ଯିମା, ଯିବାର୍ ଲାଗି ତ ପଡ଼ବା ଧରିକରି। ତ ଚାଲୁନ୍, ଡାଇରେକ୍ଟ ଏଛେନିକା ବୁଥ୍ ନେ ଭେଟ୍ ପଡ଼ମା, ଖରା ବହୁତ ହଉଛି। ତ ଇନେ ଇଟା ଆମେ ଭୋଟ୍ ଦେଇକରି ବାହାରି ଗଲୁ, ଆଉ ଭୋଟ୍ ଦେଇ ସାରଲା ପରେ ଆସିକରି ଇନେ ଆମେ ଟିକେ ସେଲଫି ନଉଥିଲୁ। ଇନେ ସେଲଫି ଲାଗି ବନେଇଥିଲେ, ମୁଁ ଭୋଟ୍ ଦେଇ ଗର୍ବିତ, ଆଉ ଗୁଟେ ବନେଇଥିଲେ ସେ ଆଦେ ସାଇଡ୍ ସାଇଡ୍ ଥି ଅଛେ ଇନେ। ତ ମୁଇଁ ଇଟା ଦୁକାନକେ ଆସିକରି ଭଏସ୍ ଓଭରଟା ଦଉଛେଁ। ଘରେ ଭଏସ୍ ଓଭର ଦେଲେ କାଁ କରବ, ଏଡିଟିଂ ଫେଡିଟିଂ କରିଦେସି, ଲେକିନ୍ ଅପଲୋଡ୍ ନି ହୁଏ ଭିଡିଓ କି ପୋଷ୍ଟ କରି ନି ହୁଏ ନେଟୱାର୍କ ଇସ୍ୟୁ ଲାଗି। ତ ଥରେ ଆମେ ଜିଓ ଅଫିସ୍‌କେ ଯାଇକରି କମ୍ପ୍ଲେନ୍ ବି କରି ସାରଲୁନ, ଫେର୍ ବି ନି ହେବାର୍। ହେଥିଲାଗି ମୁଇଁ କହେଲି ଦୁକାନକେ ଯାଏସି ଆଉ ଦୁକାନେ ନ ଦେଇଦେମି। ଆଉ ଇଟା ମୁଇଁ ଦୁକାନେ ଭଏସ୍ ଓଭର ଦଉଛେଁ, ଆଉ ଦୁକାନେ ନ ଇନେ ପୋଷ୍ଟ କରିଦେମି। ତ ହେଥି ଆଉ ଇନେ କିଛିଟା ଫଟୋ ଉଠେଇ ପକାଲୁ ଆମେ। ଫଟୋ ଉଠେଇକରି ଇ ଟିକେ ଭିଡିଓ ବି ବନେଇଦେଲେ, ଚାଲ ଭିଡିଓ ବି ଟିକେ ବନେଇ ଦେସି କହେଲେ। ଆମେ କହେଲି ହଉ ଠିକ୍ ଅଛେ କହେଲି, ଇଟା ଭିଡିଓ ବନେଇଦେଲୁ, ଦୁଇ ଜଣ ଟିକେ ଟିକେ ଫଟୋ ଉଠେଇ ପକାଲୁ। ଆଉ ଇଟା ସେ ଦାଦା ଆସିକରି ଛୁଆକେ ଟିକେ ଆମର ଦେଖୁଥିଲେ, ବାବୁକେ। ଆଉ ଇନେ ନା ମାନେ ହ୍ୱିଲ୍ ଚେୟାର ବି ରଖିଥିଲେ, ସବୁ ଜାଗାନେ ରଖିଥିଲେ। ଯେନ୍ ମାନେ ବୁଢ଼ା ବୁଢ଼ୀ ଅଛନ୍, ଇ ଗେଟ୍ ନୁ ସେ ଆଗକେ ଯାଇ ନି ପାରବେ, ସେମାନଙ୍କର ଲାଗି ଇଟା ହ୍ୱିଲ୍ ଚେୟାର ରଖା ହେଇଥିଲା କି ହେତି ବସି। ଇନେ ଆମେ ଭୋଟ୍ ଦେଇ ପକାଲୁ, ଆଦେ ଉଙ୍ଗଲି ଭୋଟ୍ ଦେଇଦେଲୁ। ଆମେ ଏଇଛୁ ଇନକେ ବିହାର ହାଇସ୍କୁଲକେ। ଆଉ ଭିଡ଼ ଏଖେନ୍ ତକ୍ ବି ବହୁତ ଅଛନ୍ ନ, ବଜିଗଲାନ 4:45, ଆଉ ଫିର୍ ବି ଭିଡ଼ ଅଛନ୍ ଆଦି, ବହୁତ ଭିଡ଼ ଅଛନ୍ ଇନେ। ଯୋ ଗାଡ଼ି ଏନ। ଆମେ ଭୋଟ୍ ଦେଇ ସାରିଦେଲୁ, ଆଉ ଏଛେନ୍ ଚାଲନୁ ଆମେ ନିଜ ନିଜ ରାସ୍ତା। ଆଉ ବହୁତ ଭିଡ଼ ଅଛନ୍, ଆମେ ଯେନ୍ ବୁଥ୍ ଥି ଦେଲୁ ହେଆଡ଼େ କମ୍ ଲୋକ୍ ଥିଲେ, ତ ସେଥିଲାଗି ଆମରଟା ଜଲ୍ଦି ହେଇଗଲା, ନାଇଲେ ଆମକୁ ବି ଲାଇନ୍ ଲାଗବାର୍ ଲାଗି ପଡ଼ିଥିତା। ହଁ, ତ ଆମେ ଯେନ୍ ରୁମ୍ ଆଡ଼େ ଗଲା, ହେ ରୁମ୍ ଆଡ଼େ ଖାଲି ଥିଲେ ବେଲେ ଜଲ୍ଦି ଦେଇ ହେଇଗଲା, ନାଇଲେ ଆମକୁ ବି ଲାଇନ୍ ଲାଗବାର୍ ଲାଗି ପଡ଼ତା। ବହୁତ ଲାଇନ୍ ଲାଗିଛନ୍ ଏଖେନ୍ ତକ୍ ବି। ତ ସନ୍ଧ୍ୟା 6 ବଜେ ତକ୍ ଭୋଟ୍ ହେବା, ପେପର୍ ଥି ତ ଲେଖା ହେଇଛେ। ହେଥିଲାଗି ସମସ୍ତେ ଲେଟ୍ ଲେଟ୍ ଥି ଆଉଛନ୍, ଜାନି ଜାନି ଲେଟ୍ ଥି ଆଉଛନ୍। ଖରା ହଉଛେ, ଲେଟ୍ ଥି ଯିମା କହୁଛନ୍, ଦେଖଲା ବେଲେ ସମସ୍ତେ ସେଇ ଖରା ହଉଛେ, ଲେଟ୍ ଥି ଯିମା କହି କହି ସମସ୍ତେ ଏଛେନ୍ ଆସିକରି ଭିଡ଼ କରିଦେଇଛନ୍ ପୁରା। ମମିକେ କହେମି ଭୋଟ୍। କେନ୍ତା ଭ୍ୟୁଜ୍ ହେଇଛେ ଦେଖୁନ୍, ଖରା ଥି ବି ମାନେ ଗଛ୍ ମାନେ କେତେ ବଢ଼ିଆ ସେ ହେଇଛେ। ଆଉ ପୁରା ଛାଏ ଛାଏ ମଜା ଲାଗୁଛେ। ଆଘ ଇ ରାସ୍ତା ଥି ଯିବାର ଆଇବାର ଲାଗି କରୁଥିଲେ ସମସ୍ତେ। ଆଉ ଏଇଟା ଆମର TRL petrol ଟାଙ୍କି। ଏଇଟା ଷ୍ଟାଡିୟମ, ଷ୍ଟାଡିୟମ। ଏଇଟା TRL stadium. ବହୁତ ଖରାରେ ମା। ତ ଆମେ ପଲେଇ ଆଇଛୁଁ ଏଛେନ୍କା ଫାଲୁଦା ଠେଲା ନିକେ, ପିଇମା ଇନେ ଫାଲୁଦା ଟିକେ ଟିକେ। ବାବୁ ଇନେ ଶୁଇ ପଡ଼ଲାନ। ଫାଲୁଦା ନି ପିଏ ରେ ବୁଆ, ମୁଇଁ ବାଦାମ ସେକ୍ ପିଇମି ମୁଇଁ, ବାଦାମ ସେକ୍। ଆଉ ଏଇଟା ମଙ୍ଗଳା ମନ୍ଦିର ପାଖେ ଆମେ ପଲେଇ ଆଇଛୁଁ। ଆଉ ସେ ମଜା ବସିକରି ଆରାମ କରୁଛେ, ଏଇଠି ଆରାମ କି ନିଜେ କିଏ ଆଣିଛେ ଏଇଟା। ତ ଆମର ଆଇସ୍କ୍ରିମ୍ ବାଲା ଏଇଟା, ଆଇସ୍କ୍ରିମ୍ ବାଲା ବାଦାମ ସେକ୍‌ଟା ମୁଇଁ ପିଇମି, ଆଉ ଇ ପିଇବେ ବିନା ଆଇସ୍କ୍ରିମ୍ ବାଲା। ତ ଚାଲୁନ୍, ତାପରେ ଦୁକାନକେ ଯିମା। ଆମର ଦୁକାନ ପାଖର ବୁଥ୍ ନେ ଦେଖାମି, ବହୁତ ଭିଡ଼ ହେଇଛନ୍ ହେନେ ବି। ମୁଇଁ ଫେର୍ ପଲେଇ ଆଇଛେଁ 100 ଟଙ୍କିଆ ଦୁକାନକେ। ଦେଖୁନ୍, ଏଇଟା ଚାରଟାକେ 100 ଟଙ୍କା, ତ ଭଲ୍ ଅଛି ଏଇଟା ଚାରଟାକେ 100 ଟଙ୍କା। ଏଇଟା ଚାରଟାକେ 100 ଟଙ୍କା। ଆଉ ମୁଇଁ ଯେନ୍ ଡବା ନେଇଥିଲି, ଏଇଟା ଆପଣମାନଙ୍କୁ ଦେଖେଇଥିଲି ଡବା। ଏଇଟା ଟିଫିନ୍ ମାନେ ଦେଖୁନ୍, ଆଉ ଏଇଟା ଗୁଟେ ଡବା, ଏଥି ବି ତିନ୍ ପିସ୍ ବାଲା ଅଛେ, ତିନଟାକେ 100 ଟଙ୍କା ଏଇଟା। ଏଇଟା ବି ଟିଫିନ୍ ଏ, ଏଇଟା ବି ଗୁଟେ ଟିଫିନ୍ ଏ। ଆଉ ଏଇଟା ଡବା ମାନେ ଇଆଦେ ଡବା ଗୁଟେ ଗୁଟେକେ 100 ଟଙ୍କା ଲେଖା ଅଛି। ଏନେ ଚମଚ ଅଛେ, ଚମଚ ଏଟା ଛଅଟାକେ 100 ଟଙ୍କା ଅଛେ, କଟା ବାଲା ଚମଚ ଛଅଟାକେ 100 ଟଙ୍କା। ଆଉ କଢ଼େଇ କୁଢ଼ା ସବୁ ଅଛେ ଏନେ, ଚପଲ ଚୁପଲି ଆଉ ବାକି ଜିନିଷ ମାନେ ତ ଦେଖେଇଥିଲି ଆପଣମାନଙ୍କୁ, ଫିର୍ ବି ଆଉ ଥରେ ଦେଖେଇ ଦଉଛେ। ଆଇସେ ବେଲେ। ତ ମୁଇଁ କିଛିଟା ଜିନିଷ ମଗେଇଛେଁ, ଆପଣମାନଙ୍କୁ ଦେଖାମି ସେଟା। ତ ମୁଇଁ କାଣା ମଗେଇଛେଁ, ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। VLCC ର ଫେସ୍ ୱାଶ୍ ମଗେଇଛେଁ ମୁଇଁ ଇଟା। VLCC ର face wash buy one get one free ଏ। ତ ଗୁଟେ ଗୁଟେକେ ଇଟା ପଡୁଛେ 220 ଟଙ୍କା ଲେଖା, କିନ୍ତୁ ମାନେ ମୁଇଁ ଇଟା buy one get one free ଥିଲା, ଅଫର୍ ଚାଲିଥିଲା, buy one get one free ଥିଲା, ଏଖେନ୍ ବି ଅଛେ। ତ ଇଟା ମତେ ପଡ଼ଲା 171 ପଡ଼ଲା ଇଟା, ଆଉ ତାର ଡେଲିଭରି ଚାର୍ଜେସ୍, ମୁଇଁ କ୍ୟାଶ୍ ଅନ୍ ଡେଲିଭରି କରିଥିଲି, ହେଥିଲାଗି ମତେ 5 ଟଙ୍କା ଚାର୍ଜେସ୍ ନେଲା, ହେଥିଲାଗି ମତେ ପଡ଼ଲା ଇଟା 176। ତ ଇଟା buy one get one free ଥିଲା, ଇଟା ଅଲ୍ ସ୍କିନ୍ ଟାଇପ୍‌ର ଆଏ, ଆଉ ଇଟା ମାନେ ସନ୍ ଡିଫେନ୍ସ ଲାଗି ବି ଠିକ୍ ଅଛେ। ତ ଇଟା ମାନେ ଜେଣ୍ଟସ୍ ଲେଡିଜ୍ ଦୁଇ ଜଣ ୟୁଜ୍ କରି ପାରବେ। ତାର ସାଙ୍ଗେ ମୁଇଁ ମଗେଇଥିଲି, ଗୁଟେ ସ୍କ୍ରବ୍ ମଗେଇଥିଲି, ଆଉ ସ୍କ୍ରବ୍ ବି ଅଲ୍ ସ୍କିନ୍ ଟାଇପ୍‌ର ଆଏ। ଆଉ ସ୍କ୍ରବ୍‌ଟା ମୁଇଁ ଫାର୍ଷ୍ଟ ଟାଇମ୍ ୟୁଜ୍ କରିଛେଁ, ମୁଇଁ ଆଗରୁ ଫେସ୍ ୱାଶ୍ ୟୁଜ୍ କରି ସାରିଥିଲି, ଲେକିନ୍ ସ୍କ୍ରବ୍ ମୁଇଁ ଫାର୍ଷ୍ଟ ଟାଇମ୍ ୟୁଜ୍ କଲି, ତ ମତେ ସ୍କ୍ରବ୍ ବି ବହୁତ ଭଲ୍ ଲାଗଲା। ତ ଆପଣମାନଙ୍କୁ ଯଦି ମାନେ ଇଟା ମଗାବାର ଅଛେ, ଯଦି ଆପଣମାନଙ୍କର ସ୍କିନ୍‌ରେ ଏନ୍ତା ମୋର୍ ଲେଖେ ଯଦି ପ୍ରୋବ୍ଲେମ୍ ହଉଛେ, ମୋର୍ ଫେସ୍ ଦେଖୁନ୍ କେନ୍ତା ହେଇଛେ, ଆଉ ବହୁତ ମାନେ ଡାର୍କ ସର୍କଲ୍ ହେଇଯାଇଥିଲା, ତ ହେଥିଲାଗି ମୁଇଁ VLCC use କଲି ବେଲେ ସେଦିନୁ ମୋର୍ ଡାର୍କ ସର୍କଲ୍ ପଲେଇ ଯାଇଛେ, ଆଉ ମୋର୍ ଚେହେରାଥି ବି ଟିକେ ଗ୍ଲୋ ଆସୁଛେ। ଆଉ ଇଟା ବି ମାନେ ସ୍କ୍ରବ୍‌ଟା ମୁଇଁ ଇଟା ଫାର୍ଷ୍ଟ ଟାଇମ୍ ୟୁଜ୍ କଲି, ଫାର୍ଷ୍ଟ ଟାଇମ୍ ୟୁଜ୍ କଲି ବେଲେ ମତେ ବହୁତ ଭଲ୍ ଲାଗଲା। ତ ଇଟା ବି ବହୁତ ବଢ଼ିଆ କାମ୍ ଦଉଛେ। ତ ଆପଣମାନଙ୍କୁ ଯଦି ମଗାବାର ଅଛେ ବେଲେ ଆପଣମାନେ ବି ଯାଇକରି ଇଟା ପରଚେସ୍ କରିପାରବେ। ଆଉ ଇଟା ମୁଇଁ ମଗେଇଥିଲି ଫ୍ଲିପକାର୍ଟନୁ, ତ ଇଟା ଫ୍ଲିପକାର୍ଟ ଆଉ ମେସୋ ଦୁଇଥି ଆଭେଲେବଲ୍ ଅଛେ, ଆପଣମାନେ ଯାଇକରି ଇଟା ମଗେଇ ପାରବେ। ତ ଦୁଇଟା ମୋର୍ ଲାଗି ଆଇଥିଲା ଇଟା VLCC ର। ଆଉ ତାର୍ ସାଙ୍ଗେ ମୁଇଁ ଆଉ ଗୁଟେ ପ୍ରଡକ୍ଟ ମଗେଇଥିଲି, ଯେନ୍ଟା ହଉଛି କି ମାନେ ଲିଟିଲ୍ ପ୍ୟାଣ୍ଟସ୍ ମଗେଇଥିଲି, ଲିଟିଲ୍ସର, ଲିଟିଲ୍ କମ୍ପାନୀର ପ୍ୟାଣ୍ଟି ମୁଇଁ ମଗେଇଥିଲି ଇଟା ବାବୁ ଲାଗି। ତ ଇଟା ଅଛେ 40 ପିସ୍। ତ ଯଦି ଆମେ ଦୁକାନୁ ଇଟା ଆନୁଛୁ ତ ଆମକୁ ପଡୁଛେ ଇଟା 445 ଟଙ୍କା। ଆଉ ଆପଣମାନଙ୍କର ଘରେ ଯଦି ଛୋଟ ଛୁଆ ଅଛେ ତ ଆପଣ ଅନଲାଇନ୍ ତ ଏଛେନ୍ ସମସ୍ତେ ୟୁଜ୍ କରୁଛନ୍, ଅନଲାଇନ୍ ବହୁତ ସାରା ଜିନିଷ୍ ବି ମଗଉଛନ୍, ତ ଆପଣମାନେ ବି ଯାଇକରି ମଗେଇ ପାରବେ। ଯେନ୍ତା ଆମର ମିଡିଲ୍ କ୍ଲାସ୍ ଲୋକମାନଙ୍କର ଲାଗି ଇଟା ଜରୁରୀ ଏ କି ଆମେ ମାନେ ମିଡିଲ୍ କ୍ଲାସ୍ ଲୋକମାନେ ଆମେ ମାନେ ଇଟା ମାନେ ୟୁଜ୍ କରି ପାରମା ପେଣ୍ଟି। ତ ଇଟା 40ଟା ପେଣ୍ଟି ଅଛେ, ଆଉ 40ଟାକେ ପଡ଼ଲା ମତେ 280 ଟଙ୍କା, ଯାର ପ୍ରାଇସ୍ ଅଛେ ମାନେ ଦୁକାନୁ ଆନବେ ବେଲେ ଇଟା ପଡ଼ବା ଆପଣମାନକୁ 445 ଟଙ୍କା, ଲେକିନ୍ ଅନଲାଇନ୍ ମଗାଲି ବେଲେ ମତେ ପଡ଼ଲା ଇଟା 280 ଟଙ୍କା। ତ ଭଲ୍ ଲାଗଲା କି ନାଇଁ? ତ ହେଥିଲାଗି ଆପଣମାନେ ବି ଫ୍ଲିପକାର୍ଟନୁ ଯାଇକରି ମଗଉନ୍, ଆପଣମାନଙ୍କର ଘରେ ଛୋଟ ଛୋଟ ଛୁଆ ଅଛନ୍ ବେଲେ ଆପଣମାନେ ବି ମଗେଇ ପାରବେ। ମୁଇଁ ଇଟା ନ୍ୟୁ ବର୍ନ ବେବିର ମଗେଇଥିଲି, କାଏଁଯେ କି ବାବୁକେ ଆମର ଏଛିନିକା ମାନେ 3 ମାସ ନୁହେଁ ହଏ ହେବା, ତ ହେଥିଲାଗି ମୁଇଁ ଇଟା ତାର୍ ଲାଗି ମଗେଇଥିଲି ଛୋଟଟା। ଆଉ ତାପରେ ଧୀରେ ଧୀରେ ବଡ଼ ହେବା ବେଲେ ବଡ଼ଟା ମଗାମା। ତ ହେନ୍ତା ମାନେ ଆପଣମାନେ ବି ଯାଇକରି ଗୁଆଁସୁମି। ଆଚ୍ଛା, ମାନେ ତୁନ୍ ଶାଗ୍ କିଛି ନିନ, ତୁନ୍ ଶାଗ୍ ଅଛି, ତୁନ୍ ଶାଗ୍ କିଛି ନିନ, କାଣା ତୁନ୍ ଶାଗ୍ ଅଛି। ତ ଆଜକେ ବନାମା ଗୁଆଁସେମି। କର୍ଲା ଅଛି, ଯେନ୍ଟା କର୍ଲା ବି ମାନେ ନି ଖାନ୍ କି ଗୁଆଁସେମି ବି ନି ଖାନ୍। ତ କାଣା କର୍ମା, ଆନି ତ ଆଇଛେ ବଜାରୁ, ତ ଖାଇବା ଲାଗି ତ ପଡ଼ବା, ତ ହେଥିଲାଗି ଆଜକେ ମୁଇଁ ରାନ୍ଧମି ଗୁଆଁସେମି। ଆଉ ଗୁଆଁସେମି କେନ୍ତା ରାନ୍ଧସନ୍ ଆପଣମାନେ ବତାବେ, ଆମେ ତ ସିଝେଇ କରି ରାନ୍ଧସୁଁ। ତ ମାନେ ମମି ଘରେ କେନ୍ତା ରାନ୍ଧସନ୍ ମୁଇଁ ନି ଜାନି, ମୁଇଁ ଆମେ ଯେନ୍ତା ସମ୍ବଲପୁରିଆ ମାନେ ରାନ୍ଧସନ୍ ହେନ୍ତା ହିଁ ରାନ୍ଧମି ମୁଇଁ। ତ ମୁଇଁ ଗୁଆଁସେମି ତ ବାବୁକେ ତେଲ୍ ତୁଲା ମଖି ମୁଖା କରି, ବାବୁ ତେଲ୍ ତୁଲା ମାଖି ମୁଖା ସାରି ଦେଲାନ, ଆଉ ଶୁଇଛେ ଖାଇ ଖୁଆ କରି। ଆଜକା ମୁଇଁ ଖାଇଦେସି ଟିକେ, ମୁଇଁ ଆଜକା ବନେଇଥିଲି ସିମେଇ, ମିଠା ସିମେଇ ବନେଇଥିଲି। ତ ମୁଇଁ ଜଲ୍ଦି ଜଲ୍ଦି ଖାଇଦେସି, ଆଉ ମୁଇଁ ଗୁଆଁର ସେମି ଆଉ ଆଲୁ ସିଝେଇଛେ, ହେଟାକେ ଆଜକା ରାନ୍ଧମି କହିକରି। ଆଉ ତାରପରେ ଟିକେ ସିଲାବା ବି ବାକି ଅଛେ। ତ ଚାଲୁନ୍ ମୁଇଁ ଆଜକା ଆଉ କାଣା କରୁଛେଁ ଦେଖମି। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ନିଜର ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ତ ଚାଲୁନ୍ ଭିଡ଼ିଓ ଥି ବନି ଥାଉନ୍। ଏନେ ମମି ଖାଇ ବସିଛନ୍, ଏନେ ଦେଖ କେନ୍ତା ଅବସ୍ଥା ହେଇଛେ, ପୁରା କେଚରା କୁଚରି କରିଦେଇଛନ୍। ଆଉ ଏଠି ମାନେ କେନ୍ ବାଛୁଛନ୍ ଦେଖ, ଅବସ୍ଥା କରିଦେଇଛନ୍ ପୁରା। ଘର ଦ୍ୱାର ସଫା କରୁଛନ୍। ଥାକ୍ ମାନେ ଥିସି, ତ ସେ ଥାକ୍ ମାନକେ ବହୁତ ଦିନର ସାମାନ ମାନେ ରହି ଯାଇଥିଲା, ଆଉ ହେ ସାମାନ ମାନକୁ ବାହାର କରା ନି ହେଇଥାଇ, ଆଉ ସେ ସାମାନ ମାନକୁ ବାହାର କରି କରି ଏଇଟା ମାନେ ସଫା କରୁଥିଲେ, ତ ହେଥିଲାଗି ବୋଲି ହେଟା ସବୁ ବାହାର କରା ହେଇଛି, ଆଉ ହେଥିଲାଗି ଏତେ କେଚଡ଼ା ଦିଶୁଛେ। ତ ଇ କହିଲେ କି ମୁଇଁ ଏଖେନକା ଘରେ ରହୁଛେଁ ସକାଳ ବେଲେ, ତ ଚାଲ ଏଇଟା ସଫା କରିଦେମି କହିଲେ, ଆଉ ସଫା କରୁଛନ୍। ଆଉ ବାବୁ ଏଛେନ୍ ତାର୍ ମାଇ ସାଙ୍ଗେ କଥା ଲାଗୁଥିଲା, ଶୁଇ ପଡ଼ଲା କଥା ଲାଗି ଲାଗି, ତାପରେ ମୁଇଁ କଥା ଲାଗଲି। ତ ହେଥିଲାଗି ମୁଇଁ ବ୍ଲୁଟୁଥଟା ନ ଲଗେଇଛେଁ, ଆଉ ବ୍ଲୁଟୁଥ୍ ଥି କହେମି ବେଲେ ଟିକେ ଭଲସେ ଶୁଭା ଯାଏସି, ତ ହେଥିଲାଗି ମୁଇଁ ଭାବଲି ଚାଲ ଭିଡ଼ିଓ ଟିକେ ବନେଇ ପକାସି, ଆଉ ତାରପରେ ବ୍ଲୁଟୁଥକେ ଖୁଲମି, ଭଏସ୍ ଓଭର୍ ବି ଦେବାର ଅଛି ଆଗର ଭିଡ଼ିଓ ଥି ଏଡିଟିଂ କରି କରି, ତ ହେଥିଲାଗି ମୁଇଁ ଦେଇଦେସି କହିଲି। ଦେଖୁନ୍, ସନ୍ଧ୍ୟା ବେଲର ଟାଇମ୍ ଏଇଟା, ଆଉ ମୁଇଁ ରେଡ଼ି ହେଇକରି ବସିଛେଁ, ଲେକିନ୍ ଲାଇନ୍ଟା ପଲେଇଗଲା। ଆଉ ଝଡ଼ ତୁଫାନ ବି ହଉଛେ, ତ ହେଥିଲାଗି ବାବୁକେ ଆମେ ଧରିକରି କାଣା ଯିମୁ କହିଲୁ, ଘରେ ଅଛୁ। ତ ଦେଖୁଛୁ, ଟିକେ ଯଦି ବର୍ଷା କମିଗଲା ତ ଯିମୁ ଆମେ। ଦେଖୁନ୍, ପୁରା ବାହାରେ କେନ୍ତା କରିଛେ, ଆମେ ଏଇନା ବସିକରି ବ୍ଲାଉଜ କାଟୁଛେଁ। ଦେଖୁନ୍, କେନ୍ତା ମୌସମ କରିଛେ ଇଟା, ଆଉ ଧୁକା ଦଉଛେ। ବର୍ଷା ଟିକେ ଟିକେ ହଉଥିଲା, ଲେକିନ୍ ଛାଡ଼ି ଗଲାନ ବର୍ଷା। ଇଟା ବାହାର ଆଡ଼େ ମୁଇଁ ଯାଉଛେଁ, ଦେଖବେ କେନ୍ତା ହେଇଛେ ପୁରା। ଆଜକା ସଫାସଫି କରା ହେଇଥିଲା ବେଲେ ଏନ୍ତା ପୁରା ମୌସମ ଦେଖୁନ୍ କେନ୍ତା ହେଇଛେ। କାଲକା ଏତେ ବେଲେ ଯେ ଖରା ଡହ ଡହ ହଉଥିଲା, ଏଖିନି ଦେଖୁନ୍ ଏନ୍ତା ମୌସମ ହେଇଛେ। ଆଉ ଏନେ ଜୁଇ ଲଗା ହେଇଥିଲା, ମାନେ ସେ କପଡ଼ା କୁପଡ଼ି ଥିଲା ଯେନ୍ ବାହାର କରିଥିଲେ ଜରି ଜୁରା, ହେଟା ଜଲା ହେଇଥିଲା, ତ ଏଖେନ୍ ତକ୍ ବି ଜଲୁଛେ ନ। ମୁଇଁ ରେଡି ହେଇଯାଇଥିଲି ଦୁକାନ ଯିବାର୍ ଲାଗି, ଲେକିନ୍ ଯାଇନି। ବାବୁକେ ଧରିକରି କାଣା ଯିମା କହିଲେ, ଇ ହାୱା ପାଏନ୍ ହଉଛେ, ଆମେ ଥିଲେ ଅଲଗା କଥା ଏ କହିଲେ ବେଲେ ହଉ ଠିକ୍ ଅଛେ କହିଲି। ଆଉ ହେଥିଲାଗି ଆମେ ଯାଇନି। ଦେଖମା ଟିକେ, ଆଉ ଟିକେ ଟାଇମ୍ ଯାଉ, ମାନେ ଏଖେନକା ତ 5:30 ହେଇଛେ, ଆଉ ଟିକେ ହଉ, 6 ବଜାକେ ଯଦି କମିଗଲା ବେଲେ ଯିମୁ। ଆଉ ଭଲ୍ ଲାଗୁଛେ, ଲେକିନ୍ ଲାଇନ୍‌କେ କାଟି ଦେଇଛେ, କାଁ କର୍ମା କହ। ମୁଇଁ ଏନେ ବସିକରି କପଡ଼ା କାଟୁଛେଁ, ଇହାଦେ କେନ୍ତା ଘିଡ଼ି ଘିଡ଼ି ଯାଉଛେ ଯେ ଗଲା, ଇଦି ଲାଇନ୍ ନି ନ, ଅନ୍ଧାରେ ପୁରା। ଇଟା ମୁଇଁ ଦୁଇ ଦିନର ଭିଡିଓକେ ଗୁଟେ ଥି ଦେଇ ଦେଉଛେଁ, ମାନେ ଗୁଟେ ଦିନର ଭିଡିଓଟା ଟିକେ ଛୋଟ୍ଟେ ଥିଲା, ଆଉ ହେତେ ଛୋଟ୍ଟା କାଣା ଦେମି କହିଲି, ଆଉ ଦୁଇ ଦିନରଟାକେ ଏକା ସାଙ୍ଗେ ଦେଇ ଦେଉଛେଁ। ତ ଇଟା ନେକ୍ସଟ ଡେର ଭିଡିଓ। ତ ଇଟା ଆମେ ଯାଇଥିଲୁ କେକ୍ ଦୁକାନ ନିକେ, ଆଉ କେକ୍ ଦୁକାନନୁ ଆନବାର୍ ଥିଲା ଆମକୁ କାଣା ଗୁଟେ, ଦେଖମା ଚାଲ, ପନିର ପେଟିସ୍ ନାହେଲେ କାଣା ଆନମା କହିଲେ। ଦେଖଲା ବେଲେ ଆମେ ପନିରର ରୋଲ୍ ଧରିକରି ଆସ୍ଲୁ। ଆଉ ଇନେ ବାବୁ ଆଉ ମୁଇଁ ଏନ୍ତା ବସିଛୁ। ଇନେ ସାଇଡ୍ ଆଡ଼େ ମାନେ ଦୁଇ ଜଣ ବସିଥିଲେ, ଗୁଟେ ମାନେ ଲେଡିଜ୍‌ଟେ ଆଉ ଗୁଟେ ଟୁକେଲଟେ ବସିଥିଲେ। ସେମାନେ କହୁଛନ୍, "ଇମା ଦେଖ ତ ଛୁଆକେ କେନ୍ତା ଉଲେଇ କରି ଆନି ଆଇଛେ," କହୁଛନ୍ ଇମାନେ। ଆଉ ଇନେ ଥିଲା କଚୋଡ଼ି, କଚୋଡ଼ି ଭଲ୍ ଲାଗଲା ଆମକୁ, ତ କଚୋଡ଼ି ଆନିଥିଲୁ ଆମେ। ଆଉ ନେକ୍ସଟ ଟାଇମ୍ ଫିର୍ ଆଉ ଥରେ ଆନମା କହିକରି କହିଲେ। ଆଉ ଏଇଟା ଭିଡିଓ ବନଉଥିଲେ, ତାପରେ ଆମେ ଏନେ ବସିଥିଲୁ, ଦୁକାନ ଟିକେ ଭିଡିଓ ବନେଇ ଦେସି କହିଲେ। ଆଉ ତାପରେ ଆମେ ଘିନି ଘୁନା କରି ପଲେଇ ଆସ୍ଲୁ। ଆସ୍ଲୁ ଆଉ ଆମେ ଭାବୁଥିଲୁ ଘରକେ ଯିମୁ କହିକରି, ଲେକିନ୍ ଇ କହିଲେ ଚନ୍ଦନ ଯାତ୍ରା ହଉଥିଲା, ଚାଲ କଣ୍ଟା ଆଡ଼ୁ ବୁଲି ଆସ୍ମା କହିଲେ। ଆଉ ଆମେ କଣ୍ଟା ଆଡ଼େ ଇଟା ଟିକେ ପଲେଇ ଯାଇଥିଲୁ ବୁଲବାର୍ ଲାଗି, ଲେକିନ୍ ଯାତ୍ରା ସରି ଯାଇଥିଲା ନ ଇନେ। ଇଟା ଆମର୍ ବଡ଼କଟା, ଇଟା ମାନେ ରାଏତ୍ ହେଇଗଲା ନ, ଲେକିନ୍ ଇନେ ଯାତ୍ରା ହଉଥିଲା, ଚନ୍ଦନ ଯାତ୍ରା, ଆଉ ଡଙ୍ଗା ଆନିଛନ୍। ତ ଆମେ ସେତେବେଲେ ଯାତ୍ରା ଦେଖି ଆସି ନି ପାରଲୁ ଯେ କାଁ ହେଇଗଲା। ଆମେ ଏଖେନକା ଯାଉଛୁ, ଟିକେ ଡଙ୍ଗା ଡୁଙ୍ଗି ଦେଖି ଦୁଖା କରି ଆସ୍ମୁ। ଏଖେନିକା ନି ଚଲାବାର୍, ଲେକିନ୍ ହେଲେ ବି ଆମେ ଦେଖି କରି ଆସ୍ମୁ। ଆଉ ଆମେ ତିନି ମାଇ ଛୁଆ ଯାଉଛୁ ଇଟା ଚନ୍ଦନ ଯାତ୍ରା ଦେଖି। ସବକରଟା ସରଲା ବେଲେ ଆମରଟା ହେବା ଏଖେନି। ଇଟା କାଲୀ ମନ୍ଦିର୍ ନୁ ପୁରା ଲିଚୁ ଲୁଚା ଲଗେଇ ଦେଇଛନ୍, ଇଟା ସଜେଇଛନ୍ ଏନ୍ତା କାଲୀ ମନ୍ଦିର୍ ନୁ। ଇଟା କାଲୀ ମନ୍ଦିର୍ ଆପଣମାନଙ୍କୁ ତ ଦେଖେଇଥିଲି ମୁଇଁ। ପୁରା ଲମ୍ବା। ଇନେ ଗୁଟେ ଶିବ ମନ୍ଦିର୍ ବନା ହେଇଛେ କଣ୍ଟାର ତରେ, ଯେ ବୋଲେ କଣ୍ଟାର ତରେ ଶିବ ମନ୍ଦିରଟେ ବନା ହେଇଛେ। ଆଉ ଲିଚୁ ଲାଇଟ୍ ଖାଲି ହେତେ ତକ୍ ଲଗେଇଛନ୍, କାଲୀ ମନ୍ଦିର୍ ତକ୍ ଲଗେଇଛନ୍। ଆଉ ଇଆଡ଼କେ ପୁରା ମାନେ ଲାଇଟ୍ ଲୁଟା ସବୁ କଣ୍ଟାର ଭାଉଁରେ ପୁରା ଲାଇଟ୍ ଲଗା ହେଇଛେ। ବାକି ଡଙ୍ଗାଟା କେନ୍ ଅଛେ କି, ନେଇ ଗଲେ ନ ଗୋ ଡଙ୍ଗା? ଆଇଜକେ ପରେ ହଉଥିଲା ଯାତ୍ରା, ଲୋକ୍ ପରେ ଭିଡ଼ ହେଇଥିଲେ। ଭିଡ଼ ଥିଲେ, ସରଲାନ। ସରଲାନ ଯେ ଡଙ୍ଗା ତ ଥିବା ନା। ହଁ। ସିଆଡ଼େ ରଖିଥିବେ, ସିଆଡ଼େ ଉତରା ଚଢ଼ା କରୁଥିଲେ ନା ବରଗଛ ତଲେ। ଏନେ ଛୁଆମାନେ ରିଲ୍ସ ବନଉଛନ୍, ଟିକେ ଦେଖେଇ ଦେସି ଛୁଆମାନଙ୍କୁ। ରିଲ୍ସ ବନେଇଛନ୍ ଏନେ ପିଲାମାନେ। ଛୁଆମାନେ ବୋଇଲେ ବଡ଼ ବଡ଼ ପିଲାମାନେ ହେଲେନ, ରିଲ୍ସ ବନେଇଛନ୍। ଏଛେନ୍ ଦୁକାନୁ ଘରକେ ପଲେଇ ଆସ୍ଲୁନ। ଆଉ ଆପଣମାନଙ୍କୁ ତ ଦେଖାଲି, ଆମେ ଯାଇଥିଲୁ ହେନକେ ପେଟିସ୍ ଦୁକାନ ନିକେ। ତ ହେନେ ମିଲୁଥିଲା ଗୁଟେ ରୋଲ୍, ପନିର ରୋଲ୍। ତ ହେଟା ମୁଇଁ ଆନି ଆସିଛେଁ। ମୁଇଁ ଆଜକା ଆଉ କିଛି ନି ବନେନ। ଇମାନେ ଅଣ୍ଡା ଚପ୍ ଆଉ ମୋମୋସ୍ ଖାଇବେ। ଆଉ ଆଜକା ତ ମଙ୍ଗଳବାର ବେଲେ ମୁଇଁ ଆଇଁଷ ନି ଖାଏ, ତ ମୁଇଁ ପନିର ରୋଲ୍ ଖାଇଦେମି। ଆଉ ଟିକେ କାମ୍ ଅଛେ, ହେଟା ବି କରି ପକାମି। ତ ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଜୁହାର, ଜୟ ମା ସମଲେଇ।